ସତ୍ କହ ମୋର୍ ଭାଇମାନେ, ଜଙ୍ଗଲ ନେ ନିଆଁ ଲଗାଲେ କେତେ ଲୋକ୍ ଅସୁବିଧା ଉପଭୋଗ କରବେ? ଜଙ୍ଗଲ ନେ ପୁରା ନିଆଁ ଲଗେଇ ଦେଲେ ଆମକେ କାଣା ଫାଇଦା ମିଲବା କି? ତମର ଏରିଆ ନେ ବି ଇ ସବୁ ଜିନିଷ ଦେଖବାକେ ମିଲୁଛେ କି ନେଇ? ସବୁ ଜଙ୍ଗଲ ନେ ତ ବଡ଼ ବଡ଼ ଅକ୍ଷର ନେ ଲେଖା ହେଇଛେ ଯେ ଜଙ୍ଗଲ ରେ ନିଆଁ ଲଗାନ୍ତୁ ନାହିଁ ବୋଲିକିନା, ଫିର ବି ଇ ଜଙ୍ଗଲ ନେ ନିଆଁ କାଏଁ ଯେ ଜଲୁଛେ? ସରକାର କେଁଥିର୍ ଲାଗି ଜଙ୍ଗଲ କେ ନିଆଁ ଲଗାବା ଲାଗି ମନା କରୁଛନ୍? ଥରେ ତ ଭାବ ତ, ଜଙ୍ଗଲ ନେ ନିଆଁ ଲଗେଇଦେଲେ ଜୀବଜନ୍ତୁ କେତେ ହଇରାଣ ହେବେ, ହେ କଥା ତ ଥରେ ଭାବ ତ। ଆଉ ଗଛ ଖୁଟ ସବୁ ପୁଡ଼ି ଗଲା ବେଲେ ଆମକେ ଅମ୍ଳଜାନ କିଏ ଦେବା, ସେଟା ତ ଥରେ ଭାବ ତ। ଜଙ୍ଗଲ ନେ ନିଆଁ ଲଗାବା ଲାଗି ତ ଲଗେଇ ଦଉଛେ, ବାକି ନିରୀହ ଜୀବମାନଙ୍କର କିନ୍ ଲୋକବାକ୍ ଅଛେ, ସେମାନକେ କିଏ ବଞ୍ଚାବା? ଦେଖ ଭାଇ, ନିଆଁ ଲଗାବାଟା ଦୟା କରି ବନ୍ଦ କର। ବହୁତ ଲୋକ୍ ଇଥିନେ ହଇରାଣ ହଉଛନ୍। ଆଜିକାଲି ଜଙ୍ଗଲ ନେ ନିଆଁ ଲଗାବାଟା ବହୁତ ଦେଖବାକେ ମିଲୁଛେ, ଆଉ ଇ ଜିନିଷ ଭଲ୍ ନେଇ ସେ। ସରକାର ବି ବାରମ୍ବାର ଇ କଥାକେ କହୁଛନ୍। ପ୍ରାୟ ଜଙ୍ଗଲ ନେ ପୋଷ୍ଟର ବଡ଼ ବଡ଼ଟା ମାରି କରି ବି ଲେଖି ଦିଆ ହେଇଛେ ଯେ ଜଙ୍ଗଲରେ ନିଆଁ ଲଗାନ୍ତୁ ନାହିଁ ବୋଲିକିନା। ତ ଲୋକମାନେ ନିଆଁ ଲଗାବା ଆଗରୁ ଥରେ ଭାବବା କଥା ଯେ ଏକ୍ଚୁଆଲି ସରକାର କେଁଥି ଲାଗି ଏଡ଼କି ବଡ଼ ବ୍ୟାନର ଲଗେଇକିନା ସବୁ ଲୋକକେ ମନା କରୁଛନ୍ ଯେ ଜଙ୍ଗଲ ନେ ନିଆଁ ନେଇ ଲଗାହ ବୋଲିକିନା। ଗୁଟେ ଥର ତ ଭାବବାର ଅଛି ନା, ଏକ୍ଚୁଆଲି କେଁଥି ଲାଗି ସରକାର ମନା କରୁଛନ୍ ଯେ। ଦେଖ, ନିଆଁ ଲଗେଇଦେବ, ବଟ୍ ଯେତେ ବି ଜୀବଜନ୍ତୁ ଜଙ୍ଗଲ ନେ ଅଛନ୍, ସେମାନେ ତ ନିହାତି ଭାବରେ ହଇରାଣ ନେ ପଡ଼ିଯିବେ। ଜଙ୍ଗଲ ଯଦି ସବୁ ସାଫା ହେଇଗଲା, ପୁରା ପଦା ହେଇଗଲା ବେଲେ ଜୀବଜନ୍ତୁ ମାନେ ସବୁ ଇଆଡ଼େ ସିଆଡ଼େ ହେଇଯିବେ, ଭଲ୍ ହିସାବରେ ବଞ୍ଚି ନାଇଁ ପାରନ୍। ଆଉ ଆସର ପାସର ଗାଁ ମାନକେ ଯେକୌଣସି ପ୍ରକାର ଜୀବଜନ୍ତୁ ମାନେ ଥିବେ ଜଙ୍ଗଲ ନେ, ସବୁ ଜୀବଜନ୍ତୁ ପହଞ୍ଚି ଯିବେ ଗାଁକେ। ଗାଁର ଲୋକକେ ବି ହଇରାଣ ନିହାତି ଭାବରେ କରବେ। ଦେଖ, ଏବେ ବାଘ ଗୁଟେ, ଭାଲୁ ଗୁଟେ, ହାତୀ ଗୁଟେ, ଗୁଟେ ବହୁତ ପୁରା ଖତରନାକ ଜୀବ ମାନେ ବି ଅଛନ୍। ସେମାନେ ଯଦି ଗାଁକେ ପଶିଯିବେ ବେଲେ ସେ ଗାଁର ଲୋକ କେନ୍ତା କରି ରହିପାରବେ? କେତେବେଲେ କାହାକେ ଚାବି ଦେବା, ହାତୀ ଗୁଟେ କାହାକେ ଆଟାକ୍ କରିଦେବା ବେଲେ କିଏ ଦାୟୀ ହେବା? ହାଁ, ଗୁଟେ ଥର ତ ବୁଝ, ଏକ୍ଚୁଆଲି ଜଙ୍ଗଲ କେ ନିଆଁ ଲଗାଲେ କେତେ ପ୍ରକାର ପ୍ରୋବ୍ଲେମ ନିଜେ ହିଁ ଫେସ୍ କରବାକେ ପଡ଼ବା। ଗୁଟେ ଥର ଭାବ, ଦୟା କରି ସବୁ ଲୋକକେ ରିକ୍ୱେଷ୍ଟ। ଜଙ୍ଗଲ ନେ ନିଆଁ ଲଗଉଛ ଯେ ତମକେ କାଣା ଲାଭ ମିଲୁଛେ? ତମେ ଜଙ୍ଗଲ ନେ ନିଆଁ ଲଗେଇକିନା ତମେ ହିଁ ହଇରାଣ ନେ ପଡୁଛ। ଆଜିକାଲି ଖରା ଦିନକେ ଦିନ ବଢ଼ି ଚାଲିଛେ, ବାକି ତମେ ବୁଝି ନାଇଁ ପାରବାର୍। କାଏଁ ଯେ କି ଦେଖ, ଗଲା ବର୍ଷ ଯେତ୍କି ଖରା କରୁଥିଲା, ଇ ବର୍ଷ ତାର୍ ଅଧିକ ଖରା କାଏଁ ଯେ କରୁଛେ? ଗଛ ଖୁଟର ଅଭାବ ଲାଗି। ଆଘ ବହୁତ ଗୁଡ଼ା ଗଛ ଥିଲା, ଭଟାକେ ବାହାରିବ ବେଲେ ବି ବହୁତ ସୁକୁନ ମିଲୁଥିଲା, ବହୁତ ଭଲ୍ ବି ଲାଗେ। ଖରା ମାସେ ବାହାରେ ଶୁଇବ ବେଲେ ବି ପୁରା ସୁଲସୁଲିଆ ପବନ ଆରାମସେ ନିଜର ଦିହିନେ ବାଜୁଥିଲା। ବାକି ଆଜିକାଲି ସେ ସବୁ ଜିନିଷ ବିଲକୁଲ ବି ନେଇ ହେଇପାରବାର୍। ତମେ ବାହାରକେ ବାହାର ହେବ ବେଲେ ନିହାତି ହିସାବରେ ଗରମ ହାୱା ତମର ଦିହିନେ ପିଟି ହେବା। ବାଇକ୍ ଯଦି ଚଲଉଛ ବେଲେ ହେଲା, ତମର ଜିନ୍ ପାଦର ଆଙ୍ଗୁଠି ମାନେ ଜଲି ଯିବା। କାଏଁ ଯେ କି ବେଲେ ଖରା ତ ବଢ଼ି ଚାଲିଛେ, ଗଛ ଖୁଟ ତ ବିଲକୁଲ ନେଇ ନା। ତ ସେ ସବୁ ଜିନିଷ ନିହାତି ଆମେ ଏକା ଫେସ୍ କରବାକେ ପଡ଼ବା। 10 ବର୍ଷ ତଲେ ଆମକେ ଏସି ଦରକାର ନେଇ କରୁଥାଇ, 10 ବର୍ଷ ତଲେ କୁଲର ପଙ୍ଖା ବି ଦରକାର ନେଇ କରୁଥାଇ, 10 ବର୍ଷ ତଲେ ଉପର ପଙ୍ଖା ହଉ କି ତଲ ପଙ୍ଖା ବି ଆମକେ ଦରକାର ନେଇ କରୁଥାଇ। ବିନା ପଙ୍ଖା ନେ ଆମେ ଖୁସି ନେ ରହି ଯାଉଥିଲୁ। ଏବେ ହେ ସବୁ ତ ଟୋଟାଲ ନେଇ ନା, ଆଘର ଭଲିଆ ବିଲକୁଲ ବି ଲାଗବାର ନେଇ ନା। ଏବେ ତ ଦିନକେ ଦିନ ଖରା ବଢ଼ି ଚାଲୁଛେ, ଆଉ କମ୍ପଲସରି କୁଲର ପଙ୍ଖା ଗୁଟେ ହଉ କି ଉପର ପଙ୍ଖା ଗୁଟେ ହଉ, ଆଉ ଯେ ସ୍ଲାବ ଘର ବନେଇଛେ ବେଲେ ତ ସେ କମ୍ପଲସରି ଏସି ଲଗାବାକେ ପଡ଼ବା ହିଁ ପଡ଼ବା। କାଏଁ ଯେ କି ବେଲେ ଦେଖ, ଆଜିକାଲି ତ ଗଛ ଖୁଟ ଦେଖବାକେ ମିଲବାର ଏକା ନେଇ ନା। କାର ଘର ପାଖେ ନେ ଦେଖବ ବେଲେ ବି ଗଛ ଖୁଟ ନେଇ ନା। ଛୋଟିଆ ପାର୍କ ଗୁଟେ ବନଉଛନ୍ ପଛେ ସିନା ଗଛ ଖୁଟ ଗୁଟେ ଲଗେଇ ନେଇ ପାରବାର୍। ଆଉ ଗଛ ଖୁଟ ବଢ଼ିଥିବା ବେଲେ ହେଲା, ଲୋକର ଆଁଖ ସେ ଗଛ ଖୁଟ ନେ ପଡୁଛେ, ଆଉ ସେ ଗଛ କେ ସାଙ୍ଗେ ସାଙ୍ଗେ ଖତମ କରିଦଉଛନ୍, ଆଉ ସେଟାକେ କାଠ ବନେଇକିନା ଜୁଇ ଧରେଇ ଦେବା ଲାଗି ବି ଟ୍ରାଏ କରୁଛନ୍, ନହେଲେ ଅନ୍ୟ କୌଣସି କାମ ଥି ବି ଲଗାବାକେ ଟ୍ରାଏ କରିଦଉଛନ୍। ଘର ଆଶେ ପାଶେ ତ ବିଲକୁଲ ବି ଗଛ ଦେଖବାକେ ନେଇ ମିଲବାର ନା। ସେଥିର୍ ଲାଗି କିଏ ହଇରାଣ ହଉଛେ? ଯେ ଗଛ କୁଟୁଛେ ସେ ବି ହଇରାଣ ହଉଛେ, ଆଉ ଅନ୍ୟ ଲୋକମାନେ ବି ହଇରାଣ ହଉଛନ୍ ଏକା। ବାକି କିଏ ବି ଜାଣି ନାଇଁ ପାରବାର ଏକ୍ଚୁଆଲି ଖରା କେନ୍ଥି ଲାଗି ଦିନକେ ଦିନ ବଢ଼ି ଚାଲୁଛେ ଯେ। ଆଉ ଯେନ୍ ଲୋକ ଜାନୁଛେ କି ନି ହେଲା, ସେ ଲୋକ ବହୁତ ପସ୍ତେଇ ହଉଛେ। ସାୟଦ ମୋର ଲଗେ ଏନ୍ତା ଚାନ୍ସ ମିଲତା କି 5-10ଟା ଗଛ ରୁପି ପାରତି କି, ଏନ୍ତା ଭାବୁଛେ, ବଟ୍ ତାର ପାଖେ ଜାଗା ନି ନା। ଏବେ ତ କେତେ ଦିନ ହେଇଗଲା ନା, ଗ୍ୟାସ ବି ନାଇଁ ମିଲବାର ନା। ଏବେ ପ୍ରାୟ ଲୋକ କାଠ ଏକା ୟୁଜ୍ କରବେ, ତ ଜଙ୍ଗଲର ଯେତେ ବି ଗଛ ଖୁଟ ଅଛେ, ପ୍ରାୟ ଗଛ କେ କୁଟିକିନା କାଠ ତିଆରି କରବେ, ଆଉ ସେଟାକେ ଏକା ଜୁଇ ଧରାବାକେ ପଡ଼ବା। ତ ଏକ୍ଚୁଆଲି ସେ ସବୁ ଜିନିଷ ତ କରବାକେ ପଡ଼ବା ଏକା, କାଏଁ ଯେ କି ବେଲେ ଏବେ ହେନ୍ତା ସିଚୁଏସନ ପଲେଇ ଆସିଛେ, ଗ୍ୟାସ ନାଇଁ ମିଲବା ବେଲେ ତ ନିହାତି ଭାବରେ କାଠ ନେ ଏକା ଜୁଇ ଧରାବାକେ ପଡ଼ବା। ତ ଏକ୍ଚୁଆଲି ମୁଇଁ କହବାର କଥା କାଣା ଏ, ସେଟା ତମେ ଭଲ୍ କରି ବୁଝି ଯାଇଥିବ। ଏତ୍କି ବେଲ ହେଲା ମୁଇଁ କେନ୍ଥ ଲାଗି ଭିଡିଓ ଥି ଇ ଗୁଟେ କଥାକେ କହୁଛେ, ସେ କଥା ବି ତମେ ଭଲସେ ବୁଝି ଯାଇଥିବ। ଦେଖ, ଆଗର ଏନ୍ତା ଆମକେ ଅମ୍ଳଜାନ ନାଇଁ ମିଲି ପାରବାର ନା। ଦେଖ, ଆଶେ ପାଶେ ଗଛ ଥିଲେ ତମକେ ଭଲ୍ ପବନ ଟିକେ ନିହାତି ଭାବରେ ମିଲି ପାରବା। ଏବେ ଗଛ ରୁପବାର ସବୁ ଲୋକର ଅଧିକାର ଅଛେ, ସବୁ ଲୋକ ଗଛ ରୁପି ପାରବେ। ଆଉ ଗୁଟେ ଲୋକ ଗୁଟେ ଗଛ ରୁପତେ ବେଲେ ବି ହେଲା, ଆମର୍ ଇଣ୍ଡିଆ ଥି 140 କରୋଡ଼ ଲୋକ ଅଛନ୍ ବେଲେ 140 କରୋଡ଼ଟା ଗଛ ଗୁଟେ ଲଗେଇ ଦେତେ ଗାଁ ଗାଁ ଥି ମାନେ ବେଲେ ହେଲା, କାହିଁନି କେତେ ଗଛ ହେଇଯାତା ଆଉ ସବୁ ଗାଁ ଥି ଆଭେଲେବଲ ଅମ୍ଳଜାନ ସବୁ ଲୋକକେ ମିଲି ପାରତା। ଯେତେ ଲୋକ ବି ମୋର୍ ଭିଡିଓ କେ ଦେଖୁଛ, ଦୟା କରି ସବୁ ଲୋକକେ ରିକ୍ୱେଷ୍ଟ, ଏକ୍ଚୁଆଲି ମୁଇଁ ଇ ଭିଡିଓ ଥି ଗୁଟେ କଥାକେ ବାର ବାର କହିଛେଁ। ଦେଖ, ଗଛ ନେ ନିଆଁ ଲଗାବାଟା ଠିକ୍ ନେସେ, ଜଙ୍ଗଲ ପୁଡ଼ାବାଟା ଠିକ୍ ନେସେ, ବାର ବାର ମୁଇଁ କହିଛେଁ। ଏକ୍ଚୁଆଲି ମୁଇଁ ଭୁଲ କଥା ସେ କହିଛେଁ କି ରାଇଟ କଥା ସେ କହିଛେଁ ଯେ କମେଣ୍ଟ ନେ ନିହାତି ଭାବରେ କହେବ। ଯଦି ମୋର୍ ଭୁଲ ଥିବା ବେଲେ ମାଫ କରବ ପ୍ଲିଜ। ସବୁ ଲୋକକେ ମୁଇଁ ରିକ୍ୱେଷ୍ଟ କରୁଛେଁ। ଆଉ ଭିଡିଓ ଭଲ୍ ଲାଗଲା ବେଲେ ହେଲା ମୋର୍ ଚ୍ୟାନେଲ କେ ସବସ୍କ୍ରାଇବ କରବ। ମୁଇଁ ଆଗକେ ଏନ୍ତା କଣ୍ଟେଣ୍ଟ ମାନେ ଆଣୁଥିବି ସବୁବେଲେ। ଦେଖ, ଜଙ୍ଗଲ କେ ପୁଡ଼ାବାଟା ଦେଖଲେ ବିଲକୁଲ ବି ଭଲ୍ ନାଇଁ ଲାଗବାର୍। ନିରୀହ ଜୀବଜନ୍ତୁ ଏକ୍ଚୁଆଲି କେନ୍ତା କରି ବଞ୍ଚବା? ଆଉ ଯେ ବି ସେଥିର୍ ସଲ୍ୟୁସନ ଜାଣୁଛ ବେଲେ ବି କମେଣ୍ଟ ନେ ଆସିକିନା କହେବ। ମତେ ଖରାପ ଲାଗଲା, ସେଥିର୍ ଲାଗି ଏକା ମୁଇଁ ଭିଡିଓ ଗୁଟେ ବନାଲି। ଆଉ ଇ ଭିଡିଓ କେ ଦେଖିକରି କାହାକେ ଯଦି ଖରାପ ଲାଗୁଛେ ବେଲେ ବି ସେ ବି କମେଣ୍ଟ ନେ ଆସିକିନା ନିହାତି ଭାବରେ କହେବେ। ତ ନମସ୍କାର ସବୁ ଲୋକକେ, ଇ ସବୁ ଜିନିଷ ବନ୍ଦ କର।